ଆପଣ ବସୁନ୍। ଭଲକେ ଆଉଛେ ଏଇଟା ଜଷ୍ଟ, ଏବେ ଛାଡ଼ି। ନାଇଁ, ନାଇଁ, ନାଇଁ। ଅଣ୍ଡର ଅଫିସିଆଲ ସିକ୍ରେଟ ଆକ୍ଟ 1923 ମୁଇଁ ଆପଣଙ୍କର ଭିଡିଓ ରେକର୍ଡ କରୁଛେଁ। ମୋର ଆପଣ ଚଲାନ କଲେ ହେଲମେଟ ଲାଗି, ଆଉ ଆପଣ ଇହାଦେ ୱିଦାଉଟ୍ ହେଲମେଟ ଯାଉଛନ୍, ଏଇଟା ଗଜବ କଥା। ନାଇଁ, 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 ଆପଣ ଇହାଦେ ଚାଲୁନ୍ ପୁଲିସ ଷ୍ଟେସନ, ଆପଣଙ୍କର ବି ଚଲାନ କଟବା। ନାଇଁ, ନାଇଁ, ନମ୍ବର କାଣା ଆପଣ? ହଁ, ହଁ, ଚାଲୁନ୍, ଚାଲୁନ୍, ଇହାଦେ ଚାଲୁନ୍, ଚାଲୁନ୍। ଖାଲି ନିୟମ କାଣା ଆମର ଲାଗି ଅଛେ କେଁ? ଆମର ଲାଗି ବିଲକୁଲ, ବିଲକୁଲ, ଆପଣ ଚାଲୁନ୍ ଇହାଦେ। ନାଇଁ, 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 ମତେ ନି ବୁଝନ୍, ମତେ ନି ବୁଝନ୍ କିଛି, ଆପଣ ଇହାଦେ ପୁଲିସ ଷ୍ଟେସନ ଚାଲୁନ୍, ଆପଣଙ୍କର ବି ଚଲାନ କଟବା, ହେଲା? ଚାଲୁନ୍, ଚାଲୁନ୍। Good evening, officer. ମୁଇଁ ପୁଲିସ ଷ୍ଟେସନ ଭିତରେ ଭିଡିଓ ରେକର୍ଡ କରିଛେଁ ଅଣ୍ଡର ଅଫିସିଆଲ ସିକ୍ରେଟ ଆକ୍ଟ 1923। ମ୍ୟାଡମଙ୍କର ଚଲାନଟେ କାଟୁନ୍, ୱିଦାଉଟ୍ ହେଲମେଟ। ଆପଣଙ୍କର ନାଁଟା କାଣା କି? ହଁ। ଭିଡିଓ ବନ୍ଦ ନି କରେ, ମୁଇଁ ଅଣ୍ଡର ଅଫିସିଆଲ ସିକ୍ରେଟ ଆକ୍ଟ 1923 ମୁଇଁ ରେକର୍ଡ କରୁଛେଁ। ନାଁଟା ଟିକେ ବତଉନ ମ୍ୟାଡମ। ଆପଣଙ୍କର ନେମ୍ ବି କିଛି ନୁହଁ। ତ ଆମ ଘରକେ ଯାଉଥିଲି, ତାପରେ ଇ ଆଜ୍ଞା କଟା ନ କଟା ହେଇଥିଲା। ହଁ, ମ୍ୟାମଟା ୱିଦାଉଟ୍ ହେଲମେଟ ଯାଉଥିଲେ। ବର୍ଦି ପିନ୍ଧି। ବିଲକୁଲ। ବନ୍ଦ କରୁନ୍, ଭିଡିଓ ବନ୍ଦ କରୁନ୍। ଭିଡିଓ ବନ୍ଦ ନି କରିପାରେ ମ୍ୟାମ୍, ୟା ତ ଆମର ଆସୁ ବାହାରେ କଥା ଲାଗେ। ଆସୁନ୍, ଆସୁନ୍। ହଁ। ମୁଇଁ ତ କହୁଛେ କାଟି ନଉନ୍। ବିଲକୁଲ, ବିଲକୁଲ। Can I sit here, officer, if you don't mind? ବସୁନ୍। ବିଲକୁଲ। ତ ମତେ କିଛି ଜାନକାରୀ ଦରକାର ଥିଲା। ମୋର୍ ନାଁ ହେଲା ବିବେକ କୁମାର ପାଢ଼ୀ। ଆପଣଙ୍କର ନାଁଟା କାଣା? ଆପଣଙ୍କର ନେମ୍ ବେସ୍ଟା ନି ଦିଖବାର। ଆପଣ କିଏ? ମୁଇଁ ବିବେକ କୁମାର ପାଢ଼ୀ, ଜଷ୍ଟ ଏ ଅର୍ଡିନାରୀ ମ୍ୟାନ୍। ଆପଣଙ୍କର ନାଁଟା ବତେଇ ପାରବେ? କାଣା ଜାନବାର୍ ଲାଗି ଚାହୁଁଛନ୍? ଆପଣଙ୍କର ନାଁଟା ବତେଇ ପାରବେ ପହେଲା ଅଫିସର? ଆପଣଙ୍କର ନାଁଟା କାଣା? ପ୍ରଧାନ। କାଣା? ମନୋରଞ୍ଜନ ପ୍ରଧାନ। ଠିକ୍ ଅଛେ। ମ୍ୟାମଟା ମୋର୍ ଚଲାନ କାଟଲେ, ଠିକ୍ ଅଛେ, ଦେଶର ନାଗରିକର ସୁରକ୍ଷା ଲାଗି ଚାହୁଁଛନ୍, ଲେକିନ୍ ମୁଇଁ ଦେଖଲି ଯେ ମ୍ୟାଡମଟା ୱିଦାଉଟ୍ ହେଲମେଟ ଯାଉଛନ୍, ଇଟା ଗଜବ କଥା। ବିଲକୁଲ। ତ ମ୍ୟାଡମର ବି ଗୁଟେ ଚଲାନ ନାଇଁ। ହଁ, ହଁ, ବିଲକୁଲ। ବିଲକୁଲ। ତ ମ୍ୟାଡମର ବି ଗୁଟେ ଚଲାନ କାଟୁନ୍। ମ୍ୟାଡମର ବି ଗୁଟେ ଚଲାନ କାଟୁନ୍। ମ୍ୟାଡମ ବି ୱିଦାଉଟ୍ ହେଲମେଟ ଯାଉଥିଲେ। ବିଲକୁଲ ଅଫିସର। ହଁ। ଅଫିସିଆଲ ସିକ୍ରେଟ ଆକ୍ଟରେ ବମ୍ବେ ହାଇକୋର୍ଟର ଜଜମେଣ୍ଟ ଅଛେ, ଆପଣ ପଢ଼ି ପାରବେ। ପୁଲିସ ଷ୍ଟେସନରେ ବି କେନ୍ ପର୍ସନ ଚାହିଁଲେ ରେକର୍ଡ କରି ପାରବେ ଭିଡିଓ। ଇ ପୁରା ଡାଇରେକ୍ଟ ସୁଟିଂ କରିଦେବେ? ହଁ, ଆପଣ ଅଣ୍ଡର ଅଫିସିଆଲ ସିକ୍ରେଟ ଆକ୍ଟରେ ପଢ଼ି ପାରବେ ଆପଣ। ଆଉ କିଛି ଆପଣଙ୍କୁ ଅବଜେକ୍ସନ ଅଛେ ମୋର୍ ଉପରେ କି ଭିଡିଓ ରେକର୍ଡ? ନାଇଁ, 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 ହେ କଥା ନାଇଁ। ଯଦି ଅବଜେକ୍ସନ ଅଛେ କି ମୁଇଁ ଭିଡିଓ ରେକର୍ଡ ନାଇଁ କରିପାରେ, ଲିଗାଲ ଆକ୍ସନ ନେଇ ପାରେ। ବିଲକୁଲ। କାଟଲା ବେଲେ ସୁଟିଂ କର। ହଁ। କାଣା? କାଟଲା ବେଲେ ସୁଟିଂ କର। ହଁ, ଚାଲ। ଚାଲ। ମୁଇଁ ହେଥିଲାଗି ଆପଣଙ୍କୁ ଧରିକି ନେଲି କିନି ସେନୁ। ଚାଲ। ଏଇଟା ତ? ହଁ, ଏଇଟା। ଠିକ୍ ଅଛି। ରହନ୍ ହେ। ଏଟାକେ ସୁଟିଂ କରି ନାଇଁ ପାରନ୍। ନି କରେ, ମୁଇଁ ହେଟା ସୁଟିଂ ନି କରବାର୍। ଆପଣଙ୍କ ସ୍କ୍ରିନରେ ମତେ କିଛି ନି ଦିଖବାର୍। ମୁଇଁ ବସ୍ ତଲ୍ ସୁଟ୍ କରୁଛେ। କାଣା ସୁଟିଂ କରିବେ? ଏ ତ କଟା ତ ହେବା, ଫାଇନ୍ ତ। ବିଲକୁଲ, ଆପଣ କାଟୁନ୍, ମତେ ପୁରା ରସିଦ ଦେଖୁନ୍ ଆପଣ। ହେଁ? ଫାଇନ୍ କରୁନ୍, ଆପଣ ରସିଦ ଦେଖୁନ୍ ମତେ। ହଁ, ହେଥିଲାଗି ଏଇଟା ବି ସୁଟିଂ କରବେ। ନାଇଁ, ନାଇଁ କାଟେ ବୋଲୁଛନ୍ କାଣା? ନାଇଁ, ନାଇଁ, ଆପଣ କାଟୁନ୍, ମୋର ଆଗରେ କାଟୁନ୍। ପ୍ରିଣ୍ଟ ବାହାର କରାବେ। ବିଲକୁଲ, ବିଲକୁଲ। ଏନ୍ତା ନାଇଁ ବା। ପ୍ରିଣ୍ଟ ବାହାରବା। ମୁଇଁ ହେଥିଲାଗି ଯାଉନ୍, ଇନକେ ଆସୁଁ ବୋଇଲି କିନି। ଆପଣଙ୍କୁ ଧରିକରି ଆଇଲି। କାଟମା ବି ବୋଇଲି। ମୁଇଁ ଚାହୁଁଛେ ଲ ସବକର୍ ଲାଗି ସମାନ ହେ। ହଁ। ଆମର୍ ଲାଗି ବି, ପୁଲିସ ବାଲେକର୍ ଲାଗି ବି। ହଁ, ବିଲକୁଲ। ହଁ। ତାପରେ ଯେନ୍ କ୍ୟାମେରା ଲାଗିଛେ ବି ଆମେ ଠିକ୍ ଲିମିଟ୍ ଦଉଛୁଁ। ବିଲକୁଲ। ଆମେ ଚାହୁଁଛୁ। ହେଥିରେ ହେନ କାଣା କରୁଛ? ଥାନାକେ ଆପଣଙ୍କୁ ବି କହିନି। ରହ, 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 ଏତେ କଥା ନାଇଁ। ଲ ଷ୍ଟୁଡେଣ୍ଟ କି? ଲ ଷ୍ଟୁଡେଣ୍ଟ? ଲ ଷ୍ଟୁଡେଣ୍ଟ ନି ସେ ମୁଇଁ। ନାଇଁ, କାଣା ଷ୍ଟୁଡେଣ୍ଟ? ଲ ଷ୍ଟୁଡେଣ୍ଟ? ନାଇଁ, ନି ସେ ମୁଇଁ ଲ ଷ୍ଟୁଡେଣ୍ଟ। ସାର୍ କଣ ନା? ନା ଜାନବାଟା ଆମର୍ ରାଇଟ୍ ସେ କି ଆମେ କାହା ସାଙ୍ଗେ କଥା ଲାଗୁଛୁ। ସାର୍ ବି ତ ପଚରଉଛନ୍ ଯେ ସେଟା ବି ତ ରାଇଟ୍ ନା? ଆମେ ତାର ମାନେ ରାଇଟ୍ ଆମର ନୁ ଲାଗି ନୁହେଁ। ନାଇଁ, ଆପଣଙ୍କର ବି ରାଇଟ୍ ଅଛି, ଲେକିନ୍ ମୁଇଁ ଲ ଷ୍ଟୁଡେଣ୍ଟ ନି ସେ, ମୋର୍ ଆଡ଼ୁ କହିଲି ନା। ନାଁଟା କାଣା? ମୋର୍ ନାଁ ହେଲା ବିବେକ କୁମାର ପାଢ଼ୀ। ସେ ଜାଗାରେ ମତେ ଅଟକାଲେ ଆଇନୁ। ସାର୍ ଯାଇଥିଲେ ବେଲେ ସାର୍କର ପାଖକେ ଆନମି କିନି। ବିଲକୁଲ, ବିଲକୁଲ, ବିଲକୁଲ। ଚାଲୁନ୍। ରହ, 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 କିଛି ଅସୁବିଧା ନାଇଁ। ଠିକ୍ ଅଛି, ନୋ ପ୍ରୋବ୍ଲେମ୍, ହେଲା କାଣା? ସମସ୍ତଙ୍କ ଲାଗି। ନାଇଁ, ଜଣା ପଡୁଥିଲା ଯେ ଆମେ କୋଶ୍ଚିନ୍ର କଥାବାର୍ତ୍ତାରୁ ଜଣା ପଡୁଥିଲା ଯେ ଏଥିରେ ନି ପଚରାଉଛନ୍। ଲ ଷ୍ଟୁଡେଣ୍ଟ କେଁ ବୋଲୁଛନ୍। ହେନୁ ଆପଣ ପଚରାଉଥିଲେ ବେଲେ? ଲ ଷ୍ଟୁଡେଣ୍ଟର ଦରକାର କାଣା ଅଛି? ମୁଇଁ ତ ହର୍ ନାଗରିକ କହେସିଁ କି ୟା ଲ ପଢ, ତମର ଲାଗି। ସମସ୍ତଙ୍କ ଲାଗି। ନାଇଁ, ନାଇଁ। ତ ଫିର୍? ଆପଣଙ୍କ ସ୍କ୍ରିନ୍ ମୁଇଁ ରେକର୍ଡ ନି କରବାର୍। ଆମର ପ୍ରତି ବିଶ୍ୱାସ ନାଇଁ ତାର। ନାଇଁ, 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 ମୁଇଁ ସ୍କ୍ରିନ୍ ରେକର୍ଡ ନି କରବାର୍। ମୋରଟା କରିଥିବି ହେନୁ କାଛି। ତାଙ୍କରଟା, ଆପଣଙ୍କରଟା ବି ହଉଛେ, ଲେକିନ୍ ସ୍କ୍ରିନ୍ କିଛି ରେକର୍ଡ ନି ହେବାର୍ ଆପଣଙ୍କର। ମୁଁ ହେନ ଯେନ୍ ଥିଲି ଯେ ହେଟା। ହଁ, ଆପଣଙ୍କରଟା ରେକର୍ଡ ଅଛି। ରେକର୍ଡ ଅଛି ତ, ଏଇଟା ବି କରିନୁ। ଏଇଟା ଯେନ୍ ହେଲା। ହଁ? ଚલો ମ୍ୟାଡ଼ାମ। ଠିକ୍ ଅଛି। ହଁ। ଆଉ କିଛି କହିବାର ଅଛି? ଆଉ କିଛି ନାଇଁ ଅଫିସର, ବହୁତ ଖୁସି ହେଲା। ନାଇଁ। ହେଲା? ଫୋନ୍। ନାଇଁ, ଏଇଟା ଡିଲିଟ୍ କର। ଠିକ୍ ଅଛି। ଏଇଟା ଡିଲିଟ୍ କର। ନାଇଁ, ଏଇଟା ଡିଲିଟ୍ କର। ଯେନ୍ଟା ଦସ୍ତଖତ ମାରିଲେ କାଇଁ ଏଇଟା କରୁଛ? ଠିକ୍ ଅଛି। ଶୁଣ, ପାଢ଼ୀ ବାବୁ। ଯେ ରୁଲ୍ ଅଛି, କରି ସାରିଲି। ଆମର ଯେନ୍ ପ୍ରକାର ଏଲିଗେସନ ହେଲା, ଆମେ ଏଲିଗେସନ ଉପରେ ଏଇଟା କଲା। ବିଲକୁଲ, ଆପଣ କଲା, ଶୁଣ। ଆସିନ ଯାଇକରି ଯେନ୍ ବାଟେ କହିଛନ୍, ନାଇଁ କରି ବୋଲିକରି ବି କହି ବି ପାରବେ ନା ଆପଣ। ସେ ଜିନିଷଟା ଯଦି ନାଇଁ, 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 ନାଇଁ। ନାଇଁ, ନାଇଁ, ଆପଣ ମାରବେ ବୋଲେ ମୁଇଁ ଜାନମି ଯେ ଏଇଟା ହେଇଛେ ବୋଲି। ଆରେ ୟାର। ଦେଖୁନ୍, ଆପଣ ମତେ ଫୋର୍ସ ନି କରବାର। ଦେଖୁନ୍, ଆପଣ ଫୋର୍ସ ନି କରିପାରନ୍ ମତେ ଭିଡିଓ ଡିଲିଟ୍ କରବାର, ହେଲା? ଆପଣ ଫୋର୍ସ କରୁଛନ୍ ତ ମୁଇଁ ଭିଡିଓ। ବିଶ୍ୱାସ ହେଲା, ମ୍ୟାଡମଙ୍କର ଚଲାନ କଲା, ଆଉ କିଛି ଅବଜେକ୍ସନ ନି ଆସଲା? ଅଲ୍ କ୍ଲିୟର? ଠିକ୍ ଅଛେ। ନାଇଁ ସାର୍, ହେନ ଯେନ୍ ମତେ ଅଟକାଲେ କି ନି, ମୁଇଁ ଅଟକାଲି। ଲେକିନ୍ ମ୍ୟାଡମ, ଆପଣ ଲ ବ୍ରେକ୍ କରିଛନ୍, ଆପଣଙ୍କୁ କିଛି ଅବଜେକ୍ସନ ଅଛେ କି ଆପଣଙ୍କର ଭିଡିଓ ହେଲା? କିଛି ଅବଜେକ୍ସନ ଅଛେ ତ କହୁନ୍, କାଣା ଅବଜେକ୍ସନ ଅଛେ ଆପଣଙ୍କୁ? ଏ ଦେଖୁନ୍, ହେନକେ ଗଲି, ହେନ ଅଟକାଲେ, ମୁଇଁ ମାରଲି, ଆଜ୍ଞା କନିକେ ଚାହୁଁ ବୋଲି। ଲେକିନ୍ ଆପଣ ମତେ ଭିଡିଓ ଡିଲିଟ୍ ନି କରିପାରନ୍, ବୁଝିଲ? ହେନ୍ତା କେନ୍ତା କରିବି? ହଁ, ଆପଣଙ୍କର ପାଖେ କିଛି ଅଧିକାର ନାଇଁ ନ। ଏ ଦେଖ, ମୁଇଁ ଇନ ଯାଉଥିଲି। ଆପଣଙ୍କର ପାଖେ ଲ ବ୍ରେକ୍ କରବାର ଅଧିକାର ଅଛି ଆପଣଙ୍କର ପାଖେ କିଛି? ଆସୁନ୍, ଆସୁନ୍। କାଣା କହେବାର୍ ଲାଗି ଚାହୁଁଛନ୍ ଆପଣ? କାଣା ନାଇଁ ବୋଇଲେ ହେଟା ଯେନ୍ କରିଲେ, ହେନୁ ଯେନ୍ ଗଲେ। ନାଇଁ, ଆପଣ ଭିଡିଓ ଡିଲିଟ୍ ନି କରିପାରନ୍ ମନୁ। ହେନ୍ତା କେନ୍ତା କରିବି ଆଜ୍ଞା, ମୋରଟା ଡିଲିଟ୍। ବିଲକୁଲ। ହଁ, ଠିକ୍ ଅଛି। ଠିକ୍ ଅଛି। ମୁଇଁ ବିବେକ କୁମାର ପାଢ଼ୀ, ପାଇକମାଲର ବାସିନ୍ଦା। ମ୍ୟାଡମ ଯୋ ହେ ଲ ବ୍ରେକ୍ କଲେ, ମୁଇଁ ଯୋ ହେଲମେଟ୍ ନି ଲଗେଇଥି ତ ମୋର୍ ଚଲାନ କଟଲା। ବଟ୍ ତାକର୍ ବି ମୁଇଁ ଚଲାନ କଟେଇଦେଲି। ମତେ ବହୁତ ଖୁସି ହେଲା କି ଅଫିସର ଯୋ ହେ ତାକର୍ ବି ଚଲାନ କାଟଲେ, ଲେକିନ୍ ମତେ ଯୋ ହେ ଭିଡିଓ ଡିଲିଟ୍ କରବାର୍ ଲାଗି ଫୋର୍ସ କରୁଛନ୍, ଆଉ ମୁଇଁ ନି ଚାହେବାର୍ ଭିଡିଓ ଡିଲିଟ୍ କରବାର୍ ଲାଗି। Thank you.